ମୋର୍ ଦୁକାନର ସ୍ପେଶାଲ ଖଟ୍। ଇଟା ତାଜମହଲ ପ୍ଲାଇ ଅର୍ ଗଛର ଉପରେ ଇଟା ରେଡି ହେଇଛେ। ଆଚ୍ଛା। ଇଥି ଲାଇଫ ଟାଇମ ଗ୍ୟାରେଣ୍ଟି ଦେମୁ ଆଜ୍ଞା ଆମେ ପୋକ ଉପରେ। ଇଟା ମାତ୍ର 22,000 ଟଙ୍କାର ଖଟ୍ ଅଛେ। ତମେ ଉପରେ ବି ଡିଜାଇନ କେ ଦେଖ, ତମେ ତଲେ କେ ବି ଡିଜାଇନ କେ ଦେଖ, କେତେ ହେଭି ଖଟ୍ ଇଟା ରେଡି ହେଇଛେ। ମାତ୍ର 10,000 ଟଙ୍କାର ଖଟ୍। ଇଟା 10,000। ଦେଖୁନ୍, 6 ବାଇ 6ର ଅଟେ, ବକ୍ସ ପ୍ୟାଟର୍ନ ଅଛେ, ଦେଖୁନ୍। ଆଚ୍ଛା, ସାଗୁନ କାଠରେ ସବୁଠାନୁ କମ୍ ବଜେଟର କେନ୍ଟା ରହେବା? କମ୍ ସେ କମ୍ ଆଜ୍ଞା 30,000 ଟଙ୍କା। ସାଗୁନ କାଠର? ଶାଗୁଆନ କାଠ ଏଇଟା। ଆଚ୍ଛା, 30,000। 30,000 ପଡ଼ବା। ଏଇଟା ଯେନ୍ଟା ପିଓର ସାଗୁନ କାଠ, ସବୁ ଏଇଟା ସାଗୁନ କାଠ। ପିଓର ଶାଗୁଆନ କାଠ ଅଛେ। କ୍ୱାଲିଟି ଦେଖୁନ୍ ତମର ଆମର ଖଟ। ବିଲକୁଲ, ପୁରା ସାଇନିଂ ମାରୁଛେ, ଆଉ କ୍ୱାଲିଟି ବହୁତ ବଢ଼ିଆ, ମୋଟା ବି ରହବା। ତ ଦେଖିପାରୁଥିବେ, ଏଇଟା 30,000 ନାଇଁ କେଁ? 30,000 ଟଙ୍କା। ଏଇଟା 5000 ବାଲା ସେଟ୍ ଅଛେ। ଆଚ୍ଛା, ଏଇଟା 5000 ବାଲା। ଏଇଟା ଗଦି ବାଲା ଅଛେ। ତୁମକେ ଗଛରଟା ଦରକାର ତ ଗଛରଟା ବି ଆମର ପାସ 5000 ଟଙ୍କାନୁ ସୋଫା ମିଲିଯିବା। ଆଚ୍ଛା। ବାକି ଦେଖ, ମାତ୍ର 8000 ଟଙ୍କାନୁ ବି ସୋଫା ତୁମକେ ମିଲିଯିବା। ଆଚ୍ଛା, ମାତ୍ର 8000। ଏଇଟା ଯେନ୍ଟା, ଏଇଟା 8000 ବାଲା। ମାତ୍ର 8000 ଟଙ୍କାନୁ ସୋଫା ମିଲିଯିବା। ଓକେ, ଯେନ୍ ମାନକେ ବଜେଟରେ ଭଲ୍ କ୍ୱାଲିଟି ବାଲା ଦରକାର, ତ ଏଇଟା ନେଇ ପାରବେ ନି କେଁ? ଚାର ଚୌକି ପଡ଼ବା, ଗ୍ଲାସ ସହିତ। ବେସ୍ କେ ଦେଖୁନ୍, ଚୌକି କେ ଦେଖୁନ୍, ଏକଦମ ହେଭି ଅଛେ, କାଠ ଉପରେ ଅଛେ। ମାତ୍ର 10,500 ଟଙ୍କାନୁ ଷ୍ଟାର୍ଟିଂ ହେଇଯିବା। ଆଚ୍ଛା। ଏଇଟା ମାତ୍ର 8000 ଟଙ୍କା ଗୋଦରେଜ ଅଛେ ଆଜ୍ଞା, ତିନ୍ ଥକିଆ ଅଛେ। ଆଚ୍ଛା, ତିନଟା ଗେଟ୍ ବାଲା। ଦୁଇଟା ଲକ୍ ଅଛେ, ଖୋଲି ଦେଖାଇଦେମା। ଆଚ୍ଛା, ଯେହେତୁ ଏଇଟା ଦେଖିପାରୁଥିବେ, ଏଇ ଜାଗାରେ ଏଇଟା ବି ଖୋଲି ହେବା, ଏଇଟା ଲକ୍ ଅଛେ, ହଁ। ଏଇଟା ବି ଖୋଲି ହେବା। ଆଉ ଇନ ଯେନ୍ ବି ଡ୍ରେସିଂ ଟେବୁଲ ମାନେ ଦେଖୁଛନ୍, ଷ୍ଟାର୍ଟିଂ ପ୍ରାଇସ୍ 2000ରୁ ହେଇଯାଉଛେ। ଇ ଯେନ୍ ଦେଖିପାରୁଛନ୍, ଏଇଟା ମାନେ 3000 ମିଲବା। ଆଜି ମୁଇଁ ପହଞ୍ଚିଛେଁ ଗାୟତ୍ରୀ ଫର୍ଣ୍ଣିଚର ସରାଇପାଲିକେ। କେନ୍ଥିଲେ ଏବେ ଚାଲିଛେ ବିହା ସିଜନ, ଆଉ ବିହା ସିଜନରେ ଲୋକକେ ଦରକାର ଫର୍ଣ୍ଣିଚର ସାମାନ ମାନେ। ଡିଟେଲରେ ଦେଖମା ଏଠାନେ କେନ୍ କେନ୍ ସାମାନ ମାନେ ଅଛେ, କେନ୍ତା ରେଟ୍ରେ ଅଛେ, ଆଉ କେନ୍ କ୍ୱାଲିଟିର ରହୁଛେ, ଗ୍ୟାରେଣ୍ଟି ୱାରେଣ୍ଟି ବି କେନ୍ତା ରହୁଛେ। ଯେ ଓନର ଅଛନ୍ ତାକର ସାଙ୍ଗେ ଡିଟେଲରେ କଥାବାର୍ତ୍ତା ହେମା ଆଉ ଡିଟେଲରେ ଜାନମା। ମୁଇଁ ଭିଡ଼ିଓରେ କଣ୍ଟାକ୍ଟ ନମ୍ବର ବି ଦେଇଦେମି। ଇନର ଲୋକେସନ୍ ହଉଛେ ସରାଇପାଲି, ଯେନ୍ଟା ହଉଛେ ଛତିଶଗଡ଼ ଷ୍ଟେଟ୍ର ସରାଇପାଲି ଗୁଟେ ଜାଗା। ଇନ ଏ ସବୁ ସାମାନ ମିଲି ଯାଉଛେ ଆଉ ଇନୁ ଅଲ୍ ଓଭର ଓଡ଼ିଶା ସବୁ ଆଡ଼କେ ଡେଲିଭରି ବି ହେଇଯାଉଛେ। ତ ମୁଇଁ ସ୍କ୍ରିନ୍ରେ କଣ୍ଟାକ୍ଟ ନମ୍ବର ଦେଇଦେମି, ବହୁତ ଲୋକ କଣ୍ଟାକ୍ଟ ନମ୍ବର ପଚରାସନ୍, ତ କଣ୍ଟାକ୍ଟ ନମ୍ବର ମୁଇଁ ସ୍କ୍ରିନ୍ ଉପରେ ହିଁ ଦେଇଦେଇଛେଁ, ଦେଖିପାରୁଥିବେ ଇନ। ତ ଏଇ ନମ୍ବରରେ କଲ୍ କରିକରି ଆଉ ବି ଇନଫରମେସନ୍ ପାଇପାରବେ। ତ ଚାଲୁନ୍, କେନ୍ କ୍ୱାଲିଟିର ସାମାନ ମାନେ ଇନ ଅଛେ ଡିଟେଲରେ ଦେଖମା। ପଲଙ୍କ ମାନେ ଦେଖିପାରୁଥିବେ, କେନ୍ କେନ୍ ଭେରାଇଟିର ପଲଙ୍କ ମାନେ ଏଇ ଜାଗାରେ ଅଛେ ଯେ, ଆଉ ପ୍ରାଇସ୍ ବି ମିନିମମ୍ 10,000ରୁ ହିଁ ଷ୍ଟାର୍ଟିଂ ହେଇଯିବା, ନି କେଁ ଦାଦା? ବିଲକୁଲ ଆଜ୍ଞା। ଠିକ୍ ଅଛେ, ଆମକେ ବତାବ, ଏଇଟା ଦେଖିପାରୁଛେଁ ଗୁଟେ ବହୁତ ବଢ଼ିଆ ପଲଙ୍କ ଇ ଜାଗାରେ ଦିଶୁଛେ। ଏଇଟା କେନ୍ ଟାଇପ୍ର ଏଇଟା ପଲଙ୍କ ରହେବା? ଏଇଟା ଫାର୍ଷ୍ଟ, ଏଇଟା ଖାସିୟତ ଏଇଟା ଅଛେ ଆଜ୍ଞା, ଏଇଟା ମୋର୍ ଦୁକାନର ସ୍ପେଶାଲ ପଲଙ୍କ ଅଛେ, ତାଜମହଲ କହେସନ୍ ଏଟାକେ। ଆଚ୍ଛା, ତାଜମହଲ। ଶାଗୁଆନ ଉପରେ ତିଆର ହେଇଛେ। ଏଇଟା ସାଗୁନ କାଠରେ ଏଇଟା ତିଆରି? ଶାଗୁଆନ କାଠର ଖଟ ଅଛେ। ଆଚ୍ଛା। ମାତ୍ର 45,000 ଟଙ୍କାର ଖଟ ଅଛେ ଏଇଟା। ଏଇଟା 45,000? ମାତ୍ର 45,000 ଟଙ୍କା। ଆଚ୍ଛା, ଆଉ ଏଇ ଜାଗାରେ ଏଇଟା ବକ୍ସ ମାନେ ବି ରହେବା? ସବୁ ବକ୍ସ ପ୍ୟାଟର୍ନ ଅଛେ, ତଲେ ବି ବକ୍ସ ହେବା, ଉପରେ ବି ବକ୍ସ ହେବା, ବହୁତ ହେଭି ଖଟ ଅଛେ। ଆଚ୍ଛା। ପିଓର ଶାଗୁଆନ ଅଛେ। ପିଓର ଶାଗୁଆନ ଦେଖିପାରୁଥିବେ କେନ୍ ହିସାବେ ଅଛେ ଯେ, ଆଉ ଭିତରେ ତ ଷ୍ଟକ୍ ଦେଖିପାରୁଥିବେ କେନ୍ ହିସାବେ ଅଛେ ଯେ, ବହୁତ ମାତ୍ରାରେ ଷ୍ଟକ୍ ଅଛେ। ଆଉ ଏବେ ସିଜନ ଚାଲିଛେ ତ ସିଜନରେ ବହୁତ ଯାଉଛେ ବି। ବିଲକୁଲ, ବିଲକୁଲ ଆଜ୍ଞା। ଆଉ ଦେଖମା ଦାଦା, ଇଆଡ଼େ ଏଇଟା କେତେ କେତେ ରେଟ୍ ନର୍ମାଲି ଖାଲି କହି ଏଇଟା ଦେଖୁନ୍, ଗୋଟେ ବେଡ୍ ବକ୍ସ ଅଛେ, ମାତ୍ର 35,000 ଟଙ୍କାର ଖଟ ଅଛେ ଏଇଟା। ଏଇଟା 35,000। ବହୁତ ହେଭି ଖଟ ଅଛେ, ପିଓର ଶାଗୁଆନ କାଠର ଅଛେ। ହଁ, ହଁ। ଟିକେ ଆଉ ଯିବ ତ ଖଟର ଲାଇନ୍ ବହୁତ ସାରା ଅଛେ। ଏଇଟା ପିଓର ସବୁ ଶାଗୁଆନ ଲାଇନ୍ର ହିଁ ଖଟ ଅଛେ। ସାଗୁନ କାଠ ହିଁ ରହେବା। ଆସ, ଆଗକେ ଆସ, ଦିଖାତେ। ଆଚ୍ଛା, ଏଇ ଖଟ ମାନେ ଯେତେ ବି ରହେବା, ଏଥିରେ ଗ୍ୟାରେଣ୍ଟି ୱାରେଣ୍ଟି ମିଲବା କେଁ? ଆଜ୍ଞା, ହମର ଖଟ ଉପରେ ତୁମକେ ଲାଇଫ ଟାଇମ ଗ୍ୟାରେଣ୍ଟି ମିଲବା। Life time? Life time guarantee କେନ୍ ଜିନିଷର? ପୋକର, କିଡ଼ାର, ଜାଣା ବି ହେବା, ହମର କେବେ ବି ଖଟ କେବେ ବି କିଡ଼ା ନି ଖାଏ। ଆଚ୍ଛା। ଆମେ ଏତ୍କି ଗ୍ୟାରେଣ୍ଟି ଦେଇ ପାରମୁ। ଆଚ୍ଛା। ଏଇଟା ଗୋଟେ ଦେଖୁନ୍। ତ ଦେଖିପାରୁଥିବେ, କେନ୍ କେନ୍ ଭେରାଇଟି ଦେଖିପାରୁଥିବେ, ବହୁତ ବଢ଼ିଆ ଦିଶୁଛେ ଦେଖବାର ଆଡ଼ୁ। ଏଇଟା ଅର୍ ହେଭି ନେବେ, ଡେଙ୍ଗ ନେବେ, ହାଇଟ୍ ବେଶୀ ନେବେ, ଗଜ ବେଶୀ ନେବେ, ହେଭି ନେବେ, 50,000 ଟଙ୍କା। ସବୁ ଜିନିଷ ଆମର ଠାନେ ତୁମକେ ମିଲିଯିବା। କମ୍ ଦାମର ଖଟ କହବ ତ କମ୍ ଦାମର ବି ଖଟ ଅଛେ। ପ୍ଲାଇବୋର୍ଡର ଖଟ ଆଏବା 6 ବାଇ 4ର। ଆଚ୍ଛା। ମାତ୍ର 6000 ଟଙ୍କା ଖଟ। ଏଇଟା ମାତ୍ର 6000? ବିଲକୁଲ 6000। ସିଙ୍ଗଲ ବେଡ୍ ଏଇଟା? ବିଲକୁଲ ସିଙ୍ଗଲ ବେଡ୍ ଥିବା। ଆଉ ଟିକେ ହେଭି ଯିବ, 6 ବାଇ 6ର ଆଏବା, ଏଇଟା ଆଏବା ମାତ୍ର 10,000 ଟଙ୍କାର ଖଟ। ଏଇଟା 10,000? ଦେଖୁନ୍, 6 ବାଇ 6ର ଅଟେ, ବକ୍ସ ପ୍ୟାଟର୍ନ ଅଛେ, ଦେଖୁନ୍। ଆଚ୍ଛା। ଏଇଟା କାଣା ପ୍ଲାୟର ରହେବା? ଟୋଟାଲ ପ୍ଲାଇବୋର୍ଡ ଅଛେ, ହେଭି କ୍ୱାଲିଟି ପ୍ଲାଇ ଅଛେ ଏଇଟା। ହେଭି କ୍ୱାଲିଟି ଦେଖିପାରୁଥିବେ, କେନ୍ ହିସାବେ ମୋଟା ବି ଦେଖିପାରୁଥିବେ, ବହୁତ ହେଭି ରହେବା। ଆସ, ତାର ବାଦ ଟିକେ ଆଗକେ ଆସ। ଇ ଲାଇନ୍ ଜାଣା ଅଛେ, ଇଟା ମୋର୍ ଟିକେ ମିଡିୟମ ରେଞ୍ଜନୁ ହେଭି ଲାଇନ୍ ଅଛେ। ଇ ଖଟ କେ ତମେ ଦେଖ, ତମେ ଖଟ କେ ବାନ୍ଧି ନି ପାରବ। ଏନ୍ତା ହେଭି ଶାଗୁଆନ ପ୍ଲାଇ ଉପରେ ଠିଆ ହେଇଛେ। ଇଟା ବି ଶାଗୁନ କାଠ? ବହୁତ, ଇଟା ପୁରା ଶାଗୁଆନ ଅଛେ ଆଜ୍ଞା। ଇଟା ପ୍ଲାଇ ଅଛେ। ଆଚ୍ଛା, ଏଇ ତଲଟା ଇଟା ପ୍ଲାଇ? ଇଟା ପ୍ଲାଇ ଅଛେ। ଇଟା ମାନେ ଯେନ୍ଟା ରହେବା, ପଟା ମାନେ ଇଟା ପ୍ଲାଇ ରହେବା। ମାତ୍ର 22,000 ଟଙ୍କାର ଖଟ ଅଛେ। ଇଟା 22,000? ମାତ୍ର 22,000 ଟଙ୍କା। ଓକେ, ଡିଜାଇନ ବି ଦେଖିପାରୁଥିବେ, 22,000 ଖାଲି, ବକ୍ସ ବି ରହେବା। ଇଟା ଗୁଟେ ଦେଖୁନ୍, ମାତ୍ର 20,000 ଟଙ୍କାର ଖଟ ଅଛେ। ଇଟା 20,000? ହଏ। ଓକେ, ବହୁତ ବଢ଼ିଆ, ଦେଖିପାରୁଥିବେ ଡିଜାଇନ ମାନେ କେନ୍ ହିସାବରେ ରହେବା। କଥା ହେଲା ମୋର୍ ଦୁକାନର ସ୍ପେଶାଲ ଖଟ। ଇଟା ତାଜମହଲ ପ୍ଲାଇ ଅର୍ ଗଛର ଉପରେ ଇଟା ରେଡି ହେଇଛେ। ଆଚ୍ଛା। ଇଥି ଲାଇଫ ଟାଇମ ଗ୍ୟାରେଣ୍ଟି ଦେମୁ ଆଜ୍ଞା ଆମେ ପୋକ ଉପରେ। ଇଟା ମାତ୍ର 22,000 ଟଙ୍କାର ଖଟ ଅଛେ। ତମେ ଉପରେ ବି ଡିଜାଇନ କେ ଦେଖ, ତମେ ତଲେ କେ ବି ଡିଜାଇନ କେ ଦେଖ, କେତେ ହେଭି ଖଟ ଇଟା ରେଡି ହେଇଛେ। ଆଗକେ ଆସ। ଇ ଇଟା ଗୁଟେ ଆଇବା ଦେଖୁନ୍, ଗୁଟେ ପାନ୍ ପତର ଡିଜାଇନ କହେସନ୍ ଇଟା। ମାତ୍ର 20,000 ଟଙ୍କା। ଇଟା 20,000। ହେଭି ଖଟ ଅଛେ, ଜିନିଷ କେ ଦେଖ, କେନ୍ତେ ଗଛର ଉପରେ ଖୋଦେଇ କବାର ହେଇଛେ। ତାର ବାଦ ଟିକେ ଆସ, 20,000 ଟଙ୍କା। ଓକେ, ଇଟା 20,000। ମାତ୍ର 20,000 ଟଙ୍କା। ଓକେ, ବହୁତ ବଢ଼ିଆ। ଦେଖିପାରୁଥିବେ, ଏଇଟା ବି ବକ୍ସ ଡିଜାଇନ ହିଁ ରହୁଛେ। ବକ୍ସ ଡିଜାଇନ, ସବୁ ବକ୍ସ ପ୍ୟାଟର୍ନ ହେବା। କେନ୍ଟା ବି ସାଦା ଖଟ ଆମର ଠାନେ ମିଲେ ହିଁ ନି। ତମେ 10,000 ବାଲା ବି ଖଟ ନେବ, ତ ତୁମକେ ବକ୍ସ ପ୍ୟାଟର୍ନ ହିଁ ମିଲବା, ସାଦା କିଛି ନି ମିଲେ ଆମର ଠାନେ। ଆର୍ ଟିକେ ହେଭି ହେଭି ଜାତି ଯିମା ୟା ମିଡିୟମ ରେଞ୍ଜର କହେବ, ତ ଆମର ଠାନେ ବହୁତ ରେଞ୍ଜର ବେଡ୍ ଅଛେ, ଆମେ କଷ୍ଟମାଇଜ ବି ବନାସୁ। ଯେନ୍ତା ତୁମେ ଡିଜାଇନ ଆନବ, ସେଇ ହିସାବେ ବି ଆମେ ରେଡି କରି କରି ଦେସୁ। ଟିକେ କମ ଦାମର ଆଜ୍ଞା, ମୋକେ ଭଲ ଜିନିଷ ଦରକାର, ତ ଇ ଖଟ କେ ଦେଖ, ମାତ୍ର 16,000 ଟଙ୍କା। ଏଇଟା 16,000। ମାତ୍ର 16,000। ଡିଜାଇନ ବି ବଢ଼ିଆ ଅଛେ, ଏଇ ଜାଗାରେ ବକ୍ସ ପ୍ୟାଟର୍ନ ବି ମିଲିଯିବା। ଏଇଟା 16,000 ଖାଲି। ମାତ୍ର 16,000। ତମେ ପୁରା ମୋର୍ ପଲଙ୍କ ସୋରୁମ କେ ଟିକେ କେନ୍ଦ୍ର କରି ଦେଖାଇ ଦିଅ ଆଜ୍ଞା ମନକେ। ବିଲକୁଲ। ବହୁତ ଷ୍ଟକ୍ ଅଛେ, ଆସୁଛେ, ବିକୁଛେ, ତମେ ବି ଆସ, ଘିନ, ଦେଖିବ। ବିଲକୁଲ। ଏତ୍କି ରେଞ୍ଜ ତୁମକେ କେନ୍ ଠାନେ ନି ମିଲେ, ମୋର୍ ଏତ୍କି ଗ୍ୟାରେଣ୍ଟି ଅଛେ ସରେ ପାରି। ବହୁତ କମ୍ ଦାମରେ ଇଥିର୍ ଲାଗି ଦେଖବାର୍ ଲାଗି ମିଲସି, କାଏଁଥିର୍ ଲାଗି କି ଦେଖିପାରୁଥିବେ, ଇଠାନେ ନିଜେ ହିଁ ମ୍ୟାନୁଫ୍ୟାକ୍ଚରିଂ କରସନ୍। ଯେତେ ବି ପଲଙ୍କ ମାନେ ଦେଖିପାରୁଥିବେ, ଏବେ ଇଟା ଚାଲିଛେ ବନାବନି, କଲର୍ ପେଣ୍ଟିଂ ଫେଣ୍ଟିଂ ସବୁ ଚାଲିଛେ। ଆଉ ଯେତେ ବି ପଲଙ୍କ ଇନ ଦେଖିବେ, ସବୁ ନିଜେ ହିଁ ବନାସନ୍, ସେଥିର୍ ଲାଗି ବୋଲିକରି ହିଁ ସବୁଠାନୁ କମ୍ ବଜେଟ୍ରେ ଦେଖବାର୍ ଲାଗି ମିଲସି। ଏବେ ଅଛୁ ଆମେ ଗାୟତ୍ରୀ ଫର୍ଣ୍ଣିଚରର ସୋଫା ସେଟ୍ ଏରିଆରେ। ତ ଇନ ଦେଖମା, ଷ୍ଟାର୍ଟିଂ ପ୍ରାଇସ୍ କେତେରୁ ହେଇଯିବା ଦାଦା? ଆଜ୍ଞା, ମାତ୍ର 5,000 ଟଙ୍କାନୁ। ମାତ୍ର 5,000ରୁ? ମାତ୍ର 5,000 ଟଙ୍କାନୁ ଆମେ ତୁମକୁ ସୋଫା ଦେଇଦେମୁ। ମାତ୍ର 5,000 ଯେନ୍ କହୁଛନ୍, ଭଲ୍ କ୍ୱାଲିଟିର ମିଲବା ତ? ମିଡିୟମ ଅଛେ, ବେଶୀ ଭଲ୍ ନାଇନ, ବେଶୀ କମ୍ ନାଇନ। ମିଡିୟମ କ୍ୱାଲିଟିର ତୁମକୁ 5,000 ଟଙ୍କାର ସୋଫା ମିଲିଯିବା। ଆଚ୍ଛା, ଆଉ ଭଲ୍ କ୍ୱାଲିଟି ଯଦି ଦେଖମା, କ୍ୱାଲିଟି ବି ଭଲ୍ ଆଉ ରେଟ୍ ବି ଠିକ୍, ତ 8,000 ଟଙ୍କାନୁ ଷ୍ଟାର୍ଟିଂ ହେବା। 8,000ରୁ? ହଏ, 8,000। 8,000 ପୁରା କ୍ୱାଲିଟି ବଢ଼ିଆ। କାଠଟା ଏକଦମ ହେଭି ସୋଫା ତୁମକେ ମିଲିଯିବା। ଆଚ୍ଛା, ଶାଗୁନ କାଠର ମିଲିଯିବା? ଶାଗୁଆନ କାଠର କମ୍ ସେ କମ୍ ଆଜ୍ଞା 14,000 ଟଙ୍କାନୁ ଷ୍ଟାର୍ଟିଂ ହେବା। ମିନିମମ୍। ପିଓର ଶାଗୁଆନ ଲେକିନ୍ ଥିବା। ଆଚ୍ଛା। ହଏ। ଠିକ୍ ଅଛେ, ତ ଦେଖିପାରୁଥିବେ କେନ୍ ହିସାବେ ଷ୍ଟକ୍ ଅଛେ ଯେ ଦେଖିପାରୁଥିବେ, ପୁରା ଇନୁ ଯେ ଦେଖମା ତ ସାଇଡ୍ ଦେଖିପାରୁଥିବେ, ପାଖାପାଖି 100 ମିଟର ଉପରେ ହେବା, ତା ମାନେ ଏତ୍କି ଲମ୍ବା ଏରିଆରେ ଖାଲି ସୋଫା ହିଁ ଅଛେ। ତ ଆସନ୍ ଗୋଟେ ଗୋଟେ କରି ଦେଖମା, ପ୍ରାୟ ସବୁକେ ତ କଭର କରି ନି ହୁଏ, ଯେନ୍ଟା ହେବା ଆମେ ସବୁକେ ଦେଖମା। ତ ଦା ଦେଖାବ ଗୋଟେ ଗୋଟେ କରି ଆମକେ, ରେଟ୍ ବି କହେବ। ଆଗଲି ଆମେ 5,000ନୁ ଷ୍ଟାର୍ଟିଂ କରମୁ। ହଁ। ଇଟା 5,000 ବାଲା ସେଟ୍ ଅଛେ। ଆଚ୍ଛା, ଇଟା 5,000 ବାଲା। ଇଟା ଗଦି ବାଲା ଅଛେ। ତୁମକେ ଗଛରଟା ଦରକାର, ତ ଗଛରଟା ବି ଆମର ପାସ୍ 5,000 ଟଙ୍କାନୁ ସୋଫା ମିଲିଯିବା। ଆଚ୍ଛା। ଇଟା ଷ୍ଟାର୍ଟିଂ ରେଞ୍ଜ ହେଲା। ତାର ବାଦ ଯେନ୍ତା ଆଗେ ଆଗକେ ବଢ଼ତେ ଯିମା, 8,000, 10,000, 12,000, 15,000, ସେ ହିସାବରେ ବି ତୁମକେ ସୋଫା ଆମର ସାଙ୍ଗେ ମିଲତି ଯିବା। ଆଚ୍ଛା। ଟିକେ ଆସ ଆଜ୍ଞା। ଠିକ୍। ଟିକେ ଆମର ସୋରୁମ ଟିକେ ବହୁତ ବଡ଼ ଅଛେ। ଭିଡିଓ ଟିକେ ଲଙ୍ଗ ହେବା। ବିଲକୁଲ, ବିଲକୁଲ। ଏଇଟା ସବୁ, ଏଇଟା ଦେଖୁନ୍, ଏଇଟା ସବୁ ଶାଗୁଆନ ସୋଫା ଲାଇନ ଅଛେ। ଟୋଟାଲ ଜାଣା ବି ଦେଖୁଛ। ଏଇଟା ସବୁ ଶାଗୁଆନ? ସବୁ ଶାଗୁଆନ ଲାଇନ, ପୁରା ଲାଇନ ଶାଗୁଆନ ସୋଫା। ଦେଖିପାରୁଥିବ, ପୁରା କେନ୍ତା ଚମକ ଦଉଛେ ତା ମାନେ। ଆଉ ଯେନ୍ତା ଟାଇପର ଡିଜାଇନ ବୋଲବେ, ସେନ୍ତା ଟାଇପର ଡିଜାଇନ ମିଲିଯିବା, ନାଇଁ କେଁ? ବିଲକୁଲ, ବିଲକୁଲ ଆଜ୍ଞା। ଆମର ଠାନେ କଷ୍ଟମାଇଜ ବି ହେବା। ଗଦି ବାଲା ସୋଫା, ଏଲ୍ ସୋଫା ହେଲା, ତୁମେ ଯେନ୍ ସାଇଜ କହେବ, ଯେନ୍ କଲର କହେବ, ଯେନ୍ ଭେରାଇଟି, ଯେନ୍ ଡିଜାଇନ, ସବୁ ଆମର ଠାନେ ମିଲିଯିବା। ଯେନ୍ କ୍ୱାଲିଟି ବି ମିଲିଯିବା। କ୍ୱାଲିଟି ଉପରେ ବି ବହୁତ ବଡ଼ ଜିନିଷ ଅଛି ଆଜ୍ଞା। ଏ ବାଦ ଦେଖି ପକ, ସବୁ ଗଦି ବାଲା ସୋଫା ଇନ ମିଲିଯିବା। ହଁ। ଇଟା ଯେନ୍ ଦେଖୁଛନ୍, ଇଟାର ରେଟ୍ କେତେ ରହିଯିବା? ଇଟା ମାତ୍ର 20,000 ପଡ଼ବା ଆଜ୍ଞା। ଇଟା 20,000? ହଁ, କୋଣାର୍କ ଚକ୍ର ବନିଛେ, ସାଇଡ୍ ନୁ ଦେଖୁନ୍। ଆଚ୍ଛା, ଇଟା ପୁରା ଚକ୍ର ବନିଛେ। ହଁ, ମାତ୍ର 20,000 ଟଙ୍କା। ଡିଜାଇନ ବେଡ୍ ବଢ଼ିଆ ରହେବା। ଶାଗୁଆନର ମିଲିଯିବା। ଇଟା ବଢ଼ିଆ, ହଁ। ଫୋମ୍ ବଢ଼ିଆ ରହେବା। ଗଦି ଉପରେ ବି। ତାପରେ ଇଆଡ଼େ ଯଦି ଦେଖମା ତ ଇଆଡ଼େ ଆଉ ବି ଡିଜାଇନ ମାନେ ଇଟା ଅଛି। ଇଟା ମାନେ କେତେ କେତେ ରେଟ୍ ଆସବା? ଆଜ୍ଞା, ଇଟା ମାତ୍ର 22,000 ଟଙ୍କା। ଇଟା 22,000। ଇଟା ସବୁ ପିଓର ଶାଗୁଆନ ତୁମେ ଦେଖୁଛ ଆଜ୍ଞା। ଆଚ୍ଛା, ଇଟା ପିଓର। ଇଟା ଶାଗୁଆନ। କମ୍ ରେଟ୍‌ର ବି ମିଲିଯିବା ଶାଗୁଆନର। ଆଚ୍ଛା। ଇଟା ତ ହାୟର ରେଞ୍ଜର ତୁମେ ଦେଖୁଛ। ତାର ବାଦ ଇଆଡ଼େ ଆସ, ଇଟା ଗୁଟେ ସୋଫାକେ ଦେଖ, ମାତ୍ର 8,000 ଟଙ୍କାନୁ ଇ ସୋଫା ତୁମକେ ମିଲିଯିବା। ଆଚ୍ଛା, ମାତ୍ର 8,000। ଇଟା ଯେନ୍ଟା, ଇଟା 8,000 ବାଲା। ମାତ୍ର 8,000 ଟଙ୍କାନୁ ସୋଫା ମିଲିଯିବା। ଓକେ, ଯେନ୍ ମାନକେ ବଜେଟ୍‌ରେ ଭଲ୍ କ୍ୱାଲିଟି ବାଲା ଦରକାର, ତ ଇଟା ନେଇ ପାରବେ ନି କେଁ? ବଜେଟ୍‌ରେ ଗଛର ଜିନିଷ ଯେନ୍‌କେ ଆଦମିକେ ଦରକାର, ତ ଇ ସୋଫାକେ ଆଁଖ ବନ୍ଦ କରି କରି ତମେ ଧର। ତାର କଲର, ଦୁନିଆ ଭରକା କଲର ମିଲିଯିବା। କଲରର କିଛି କଥା ନାଇନ, ଯେନ୍ତା କଲର କହେବ ସେ ହିସାବରେ ମିଲିଯିବା। ତାର ବାଦ ଆଗକେ ବଢ଼ମା, ଟିକେ ହେଭି ସୋଫା କହେବ, ତ ଏନ୍ତା ଟାଇପର ସବୁ ସୋଫା ତମକେ ମିଲିଯିବା, ଯେନ୍ତି ଆମେ 5-5 ବରଷ ଗ୍ୟାରେଣ୍ଟି ଲିଖି କରି ଦେସୁଁ। ଆଚ୍ଛା, 5 ବରଷ। ଫୋମ୍ ଉପରେ। ଆଚ୍ଛା। କେବେ ବି ଦବା ତ ତମକେ ରିପ୍ଲେସ କରି କରି ମିଲବା। ଇଟା ଲେଦର ବାଲା ରହେବା? ହଁ, ଲେଦର କପଡ଼ା ଅଛେ, ହାଇ କ୍ୱାଲିଟି ଅଛେ ଏଟା। ହେତା ଲାଗି ଟିକେ ରେଟ୍ ଟିକେ ପ୍ରିମିୟମ ଅଛେ। କେତେ ରହେବା ଏତାର ରେଟ୍‌ଟା? ଏଟା ମାତ୍ର 20,000 ଟଙ୍କା। ଏଟା 20,000? ମାତ୍ର 20,000 ଟଙ୍କା। 20,000। ପୁରା ଠିକ୍ ଅଛି। ପୁରା ସେଟ୍ 20,000 ଟଙ୍କା ପୁରା ସେଟ୍ ହେବା। ହଁ, ଇ ସେଟ୍। ଏଟା ଗୁଟେ ଦେଖୁନ୍, ଶେର୍ ପ୍ୟାଟର୍ନ ଅଛେ, ଦେଖୁନ୍। ଶେର୍ ବନା ହେଇଛେ। ଶେର୍ ପ୍ୟାଟର୍ନ ଦେଖୁନ୍। ଏଟା ମାତ୍ର 20,000 ଟଙ୍କା। ଏଟା 20,000? ମାତ୍ର 20,000। ବହୁତ ବଢ଼ିଆ ଅଛି, ଯାହାକି ଲେଦରରେ ଦରକାର, ବହୁତ ବଢ଼ିଆ ଫୋମ୍ ରହେବା ଏଥିର। ତ ଏଇଟା 20,000 ଦେଖିପାରୁଥିବେ, ନେଇପାରବେ। ଆବ୍ ଇ ଆସଲା ହମର ଏଲ୍ ସୋଫା ସେକ୍ସନ। ଏଲ୍ ସୋଫା ଥି ହମର ଠାନେ କାଣା ହେଇସି, ସବୁ କଷ୍ଟମାଇଜ ଅଛେ। ଯେନ୍ ସାଇଜ, ଯେନ୍ ଡିଜାଇନ, ଯେନ୍ କ୍ୱାଲିଟି, ସେ ହିସାବରେ ତୁମେ କଷ୍ଟମାଇଜ ହେଇଯିବା। ଗୁଟେ ତୁମକେ ସାମ୍ପଲ ଦିଖାଇ ଦଉଛେ। ଏଟା ମାତ୍ର 35,000 ଟଙ୍କାର ସୋଫା ଅଛେ, ଦେଖ। ଏଟା 35,000? ହଏ। ଏଲ୍ ବାଲା, ମଝିରେ ଏଇଟା ରହେବା ନି? ମଝିରେ ଏଇଟା ଦେମା, ଏଇଟା ବଡ଼ଟା ଗୁଟେ ଦେମା। ହଁ। ଏଇଟା ମାତ୍ର 35,000 ଟଙ୍କା ତୁମକୁ ପଡ଼ବା। ଆଉ ଏଇଟା ଯେନ୍ଟା ହେଡ୍, ଏଇଟା ପୁରା ଆଡଜଷ୍ଟେବଲ ବାଲା ରହେବା? ଆଡଜଷ୍ଟେବଲ ଅଛି। ଓକେ, ଓକେ, ବହୁତ ବଢ଼ିଆ। ଏଇଟା 35,000। ହଏ। ଇ ଲାଇନ୍ ବି ଦେଖି ପକ, ଅର୍ ହେଭି ଯିବ, ଅର୍ ହେଭି ଅଛେ, ଅର୍ ହେଭି ଯିବ, ଅର୍ ହେଭି ମିଲିଯିବା। ଯେନ୍ କଲର କହେବ ସେ ହିସାବରେ ବି ବନାଇ ଦେମୁ। ଟିକେ ଆମର ଆଜ୍ଞା ମାନକେ ଟିକେ ପୁରା ଜୁମ୍ ଏନ୍ତା କରି କରି ଟିକେ ଦେଖାଇ ଦଉନ ଆଜ୍ଞା, କେତେ ବଡ଼ ସୋଫା ସୋରୁମ ଅଛେ। ସବୁ ରେଞ୍ଜର ତୁମକେ ମିଲିଯିବା ଏଠାନେ। ବିଲକୁଲ, ବିଲକୁଲ। 5000ରୁ ନେଇକରି 8000, 10,000, 12,000, 15,000, 20,000, 25,000, ଯେତେ ରେଟ୍ ଚାହେଁବା ସେତେ ରେଟ୍ ବାଲା ନେଇପାରବେ, ସେ ହିସାବେ ମିଲିପାରବା। ସବୁ କଷ୍ଟମର ମାନକେ ଖାଲି ମୋର ଗୁଟେ ରିକ୍ୱେଷ୍ଟ ଅଛେ, ମୋର ଦୁକାନ ନାମ ଅଛେ ଗାୟତ୍ରୀ ଫର୍ନିଚର। ଟିକେ ସରେପାଲି ଆସୁଛ, ଯେନ୍ ଯେବେ ବି ଆସିଛ, ମୋର ଠାନେ ଗୁଟେ ବାର ଆସ, ଖାଲି ମୋର ଦୁକାନକେ ବୁଲି କରିଛ, ମୁଇଁ ନେବାର ଲାଗି ନି କହୁଛେ। ବିଲକୁଲ। ରେଟ୍ ଟ୍ରାଏ କର, ଜିନିଷ କେ ଦେଖ, ତାର ବାଦ ତୁମେ ଡିସିଜନ ନେବ, କେ ଦୁକାନରେ ତୁମକୁ ଭଲ ଲାଗବା। ଆଚ୍ଛା, ଡେଲିଭରି ବି ଦେଇ କରି ଦଉଛ? ଡେଲିଭରି ଚାର୍ଜେସ୍ ତୁମର ଥିବା, ଆମେ ଗାଡ଼ି ଡାକି ଦେମୁ, ଆମର ଗାଡ଼ି ବାଲା ସାଙ୍ଗେ କଣ୍ଟାକ୍ଟ ଅଛେ, ତୁମକେ ଡାକି ଦେମୁ, ତୁମର ଘର ସୁରକ୍ଷିତ ଯିବା। ରାସ୍ତା ଥି କେନ୍ ବି ସାମାନ ଭାଙ୍ଗା ଟୁଟା କିଛି ବି ହେବା, ତ ତୁମର ସେହି ଗାଡ଼ି ଥି ତୁମର ସାମାନ ରିଟର୍ନ ହେଇଯିବା, ତୁମର କିଛି ନି ଯାଏ, ସବୁ ଯିବା ମୋର ଯିବା। ଆଚ୍ଛା, କେତେ ଦୁରିଆ ତକ୍ ଡେଲିଭରି ହେଇପାରବା? ଡେଲିଭରି ତ ଯେତେ ଦୁରିଆ, ଭୁବନେଶ୍ୱର ତକ୍ ମାଲ ଯାଉଛେ ଆଜ୍ଞା, ରାଉରକେଲା, ଝାରସୁଗୁଡ଼ା, ସବୁ ଏରିଆ ଥି ମାଲ ଯାଉଛେ। ସବୁ ଏରିଆ। ଡେଲିଭରି ଚାର୍ଜ ତୁମର ଲାଗବା ହିଁ ଲାଗବା। ଆଚ୍ଛା, ଆଚ୍ଛା। ଇନର ଲୋକେସନ୍ ଟିକେ କହିଦେବ ଦାଦା। ଲୋକେସନ୍ ଆମର ଅଛେ ଆଜ୍ଞା ଗାୟତ୍ରୀ ଫର୍ନିଚର, ସରେପାଲି, ପଦମପୁର ରୋଡ କହେସନ୍ ଇ ରୋଡ କେ। ପଦମପୁର ରୋଡ ଠିକ୍ ସାମନେ ଗୁଟେ ବଡ଼ ବନ୍ଧ ଅଛେ, ବଡ଼ ବନ୍ଧ ଠିକ୍ ସାମନେ ମୋର ଦୁକାନ ଅଛେ, ଗାୟତ୍ରୀ ଫର୍ନିଚର, ସରେପାଲି। ପଦମପୁରରୁ ସିଧା ଆସଲେ ଯେନ୍ ଓଭର ବ୍ରିଜ୍ ଅଛେ, ସେଟା ଡେଗଲେ ସିଧା ଆସଲେ ହିଁ ରାଇଟ୍ ସାଇଡ୍ ରେ ଅଛେ। ହଏ, ପଦମପୁର ରୋଡ ଥି ସିଧା ଆଇବେ ତ ମୋର ଦୁକାନ ତୁମକୁ ଦିଖିଯିବା। Okay, okay. ଇନର ଲୋକେସନ୍ ବି ଦେଇଦେମା ଡିସ୍କ୍ରିପ୍ସନ୍। ବିଲକୁଲ, ବିଲକୁଲ। କ୍ଲିକ୍ କରିକି ଆସିପାରବେ। ବିଲକୁଲ ଆଜ୍ଞା। ଠିକ୍। ଆଉ ଗୁଟେ ଟାଇପ୍ ର ସୋଫା ସେଟ୍ ବି ଇଜାରେ ଦେଖିପାରୁଥିବେ, ସୋଫା ବି ହେଇପାରବା ଆଉ ବେଡ୍ ବି ହେଇପାରବା। ଦୁଇ ଟାଇପ୍ ର କାମ ଗୁଟେ ଜିନିଷରେ କରିପାରମା। ଏଟା 14,000ରୁ ହିଁ ଷ୍ଟାର୍ଟିଂ ହେଇଯିବା। ଡିଜାଇନ ମାନେ ଦେଖିପାରୁଥିବେ କେନ୍ ହିସାବେ ଡିଜାଇନ ଅଛେ। ଏଟା ଷ୍ଟିଲ୍ ର ରହେବା, ଦେଖିପାରୁଥିବେ ସାଇଡ୍ ସାଇଡ୍ ଯେନ୍ଟା। ଆଉ ଡିଜାଇନ ବହୁତ ବଢ଼ିଆ ଅଛେ, ଆଉ ସୋଫା ବି ହେଇପାରବା, ବେଡ୍ ବି ତାକେ ବନେଇ ପାରବେ, ଦୁଇଟାର କମ୍ବୋ। ତ ଏଟା ବି ଯାହାକେ ଦରକାର ନେଇ ପାରବେ। ଏବେ ଅଛୁ ଗାୟତ୍ରୀ ଫର୍ନିଚରର ଡାଇନିଂ ଏରିଆରେ। ଦେଖିପାରୁଥିବେ ଡାଇନିଂ ଟେବୁଲ ମାନେ କେତେ ହିସାବେ ଇଜାରେ ଷ୍ଟକ୍ ଅଛେ। ତ ଆସୁନ୍ ଡିଟେଲ ଦେଖମା। ଷ୍ଟାର୍ଟିଂ ପ୍ରାଇସ୍ ଯେନ୍ଟା କି 9000ରୁ ଷ୍ଟାର୍ଟିଂ ହେଇଯାଉଛେ ନି କେଁ? ବିଲକୁଲ ଆଜ୍ଞା। ଠିକ୍ ଅଛେ, ଆମକେ ଦେଖାବ ଗୁଟେ ଗୁଟେ କରି। ଆଜ୍ଞା, ଆସ। ଗଛର ଜିନିଷ ଅଗର ତୁମକେ ଭଲତି ଦରକାର, ତ ଇଟା ହେବା ଆଜ୍ଞା। ଆଚ୍ଛା, ଇଟା ଗଛଟା ରହବା। ବିଲକୁଲ ଗଛଟା। ମାତ୍ର 10,500 ଟଙ୍କା ସେଟ୍ ଅଛେ। 10,500? ହଁ, ଚାର ଚୌକି ପଡ଼ବା, ଗ୍ଲାସ ସହିତ। ବେସ୍ କେ ଦେଖୁନ୍, ଚୌକି କେ ଦେଖୁନ୍, ଏକଦମ ହେଭି ଅଛେ, କାଠ ଉପରେ ଅଛେ। ମାତ୍ର 10,500 ଟଙ୍କାନୁ ଷ୍ଟାର୍ଟିଂ ହେଇଯିବା। ଆଚ୍ଛା, କେନ୍ କାଠର ଏଇଟା ରହବା? ଏଟା ପିଓର ବମୁଲ କାଠ ଅଛେ। ଆଚ୍ଛା, ବମୁଲ କାଠ। ବମୁଲ କାଠ ଅଛେ। ଠିକ୍ ଅଛେ। ତାର ବାଦ ଏଇଟା ଡିଜାଇନ କେ ଦେଖ, ଏଇ ସବୁ ଏଇ ଟାଇପର ଡିଜାଇନ ମିଲିଯିବା। ତାର ବାଦ ଶାଗୁଆନ କହେବ, ଶାଗୁଆନ ବି ମିଲିଯିବା। ଦେଖ, ଶାଗୁଆନ ଥି ଚୌକି ଏଇଟା ଆସବା ମାତ୍ର 16,000 ଟଙ୍କା। ଏଇଟା 16,000? ମାତ୍ର 16,000 ଟଙ୍କା। ଫୋର ସିଟର ଅଛେ। ଏଇଟା ଶାଗୁଆନ କାଠ? ଶାଗୁଆନର, ହଏ, ଶାଗୁଆନ କାଠର ଅଛେ। ଓକେ, ଦେଖିପାରୁଥିବ। ଆଗକେ ଆସ। ତାର ବାଦ ଗୁଟେ ଷ୍ଟିଲର ଗୁଟେ ନୂଆ ଡିଜାଇନ ଆସିଛେ। ଏଇଟା ଦେଖ, ରେଡ୍ କଲର ଫ୍ରେମ୍ ଅଛେ, ରେଡ୍ କଲର ଚୌକି ଅଛେ, ଏକଦମ ହେଭି ଅଛେ। ମାତ୍ର 12,500 ଟଙ୍କାର ତୁମକେ ମିଲିଯିବା। ଏଇଟା 12,500? ମାତ୍ର 12,500 ଟଙ୍କା। ଆଜ୍ଞା, ଆସ, ଆଗେ ଆସ। ଆର୍ ଜାଣା ମୁଇଁ କମ୍ ଦାମର ତୁମକେ ଭଲ୍ ଜିନିଷ କହୁଥିଲି ଯେ 10,000 ଟଙ୍କା, 9,000 ଟଙ୍କା, ସବୁ ଇ ଜିନିଷ ଅଛେ। ଆଚ୍ଛା। ଷ୍ଟିଲ୍ ଉପରେ ଆଇବା, ଜିନ୍ଦଲ କମ୍ପାନୀର ଷ୍ଟିଲ୍ ଥିବା ପିଓର, ହେଟା ତୁମକେ 9,000 ଟଙ୍କା। 9,000ରୁ ହିଁ ଏଟା ମିଲିଯିବା। ପଡ଼ିଯିବା। ତାର ବାଦ ତୁମେ ଦେଖିପାରୁଛ ଅଲଗା ଅଲଗା ଡିଜାଇନର, ଅଲଗା ଅଲଗା ରେଟ୍ ହିସାବରେ ବହୁତଟା ଜିନିଷ ଇନୁ ମିଲିଯିବା। ଏଇଟା ଗୋଟେ ଡିଜାଇନ ଦେଖ, ପିଓର ଶାଗୁଆନ ଚୌକି ଅଛେ, ବହୁତ ହେଭି ଚୌକି ଅଛେ ଏଇଟା। ଆଚ୍ଛା, ଏଇଟା ପୁରା ଫୋମ୍ ବି ଜାଗାରେ ରହେବା। ଫୋମ୍ ଏନୁ କାଠ ଡିଜାଇନ ବନେଇଛେ। ଏଇଟା କେତେ ପଡ଼ବା? ଏଇଟା 20,000 ଟଙ୍କା ଛଅ ଚୌକିର ସେଟ୍ ଅଛେ ଆଜ୍ଞା। ଓକେ। ଏଇଟା ଗୋଟେ ଦେଖ, ଷ୍ଟିଲର ଅଛେ। ଆଉ ଟିକେ ହେଭି ଯିବ, ଗଛର ଉପରେ ବି ବହୁତ ଡାଇନିଂ ମିଲିଯିବା, ମାର୍ବଲ ଟପ୍ ବାଲା ମିଲିଯିବା, ସାଧା ମିଲିଯିବା, ଯେନ୍ତା ହିସାବରେ ତୁମେ ଘିନବା ଚାହୁଁଛ। ଏଇଟା ମାନେ କେତେ ରେଟ୍ ଆସବା? ସେ ହିସାବରେ ଏଇଟା ମାତ୍ର 45,000 ଟଙ୍କାର ଡାଇନିଂ। ଏଇଟା 45,000। 45,000 ଟଙ୍କାର। ଆଉ ଗୋଟେ ଏଇଟା ଯେନ୍ ଅଛି, ଏଇଟା ବଢ଼ିଆ ଦିଶୁଛେ, ଏଇଟା ଗୋଟେ ଗ୍ଲାସ୍ ଅଛି। 26,500 ଟଙ୍କା ଡାଇନିଂ। ଏଇଟା 26,500। ଛଅଟା ଚେୟାର ଏଇଟା ରହେବା। ହଏ ଆଜ୍ଞା। ଠିକ୍। ଏଇଟା ଗୋଟେ ଦେଖ, ଏଇଟା ମାତ୍ର 17,000 ଟଙ୍କାର ଡାଇନିଂ ଅଛି। ଏଇଟା 17,000। ହଁ, ପିଓର ଶାଗୁଆନ କାଠ ଅଛି। ପିଓର ଶାଗୁଆନ ରହେବା। ଏଇ ଜାଗାରେ ଏଇଟା ଦେଖିପାରୁଥିବେ ଡିଜାଇନ, ଆଉ ଏଇଟା ବି ଦେଖିପାରୁଥିବେ ଟେବୁଲ, ଏଇଟା ବି ବହୁତ ବଢ଼ିଆ ଡିଜାଇନ ରହେବା। 17,000। ମାତ୍ର 17,000। ଏଇଟା ବଢ଼ିଆ ଲାଗୁଛି। ବହୁତ ଭେରାଇଟି ଅଛେ, ତମେ ଦେଖି ପକ। ବହୁତ ଭେରାଇଟି ଅଛେ, ଯେନ୍ ଡିଜାଇନ କହିବେ, ଯେନ୍ ଗଜ୍ କହିବେ, ଯେତେ ଚୌକି କହିବେ, ସେ ହିସାବରେ ଆମର ଠାନେ ମିଲିଯିବା। ଠିକ୍ ଅଛେ, 10-12 ହଜାର ବି କାଠଟା ବି ମିଲିଯିବା। ବିଲକୁଲ ଆଜ୍ଞା, ମିଲିଯିବା। ନେକ୍ସଟ ଦେଖିପାରୁଥିବେ ଡ୍ରେସିଂ ଟେବୁଲ ମାନେ କେନ୍ ଭେରାଇଟିର ଏଇ ଜାଗାରେ ଦେଖବାର୍ ଲାଗି ମିଲବା ଏଇଟା। ଆଉ ଇନ ଯେନ୍ ବି ଡ୍ରେସିଂ ଟେବୁଲ ମାନେ ଦେଖୁଛନ୍, ଷ୍ଟାର୍ଟିଂ ପ୍ରାଇସ୍ 2000ରୁ ହେଇଯାଉଛେ। ଇ ଯେନ୍ ଦେଖିପାରୁଛନ୍, ଏଇଟା ମାନେ 3000 ମିଲବା। ଆଉ ମିନିମମ୍ ପ୍ରାଇସ୍ 2000ରୁ ମିଲିଯିବା। ଏଇଟା ମାନେ ଦେଖିପାରୁଛନ୍, ଏଇଟା ମାନେ 3-4 ହଜାରରେ ଏନ୍ତା ବଜେଟ୍ରେ ଦେଖବାର୍ ଲାଗି ମିଲିଯିବା। ତାପରେ ନେକ୍ସଟ ଇଆଡ଼େ ଦେଖିପାରୁଥିବେ, ଇଆଡ଼େ ଆଉ ଯେ ଦେଖମା ତ ଏଇଟା ଦେଖିପାରୁଥିବେ, ଏଇଟା ଗୋଟେ ବହୁତ ବଢ଼ିଆ ଡିଜାଇନର ଅଛି, ଏଇଟା 9000ରେ ମିଲିଯିବା। ଦେଖିପାରୁଥିବେ, ବହୁତ ବଢ଼ିଆ ଡିଜାଇନର ମିଲବା। ଯେନ୍ତା ଟାଇପ୍ର ଦରକାର ସେନ୍ତା ଟାଇପ୍ର ନେଇପାରବେ। ଏଇଟା ମାନେ ଯେନ୍ଟା କି 4000, 3000 ଏନ୍ତା ଏନ୍ତା ରେଟ୍ରେ ଏଇଟା ସବୁ ମିଲିଯିବା। ଏଇଟା ଦେଖିପାରୁଥିବେ, ଏଇଟା ବି 3-4 ହଜାରର ବଜେଟ୍ରେ ଆରାମସେ ମିଲିଯିବା। ତାପରେ ଇଆଡ଼େ ଯଦି ଦେଖମା ତ ଇଆଡ଼େ ବି ଦେଖିପାରୁଥିବେ, ଆଉ ବି ଡିଜାଇନ ଡିଜାଇନର ଅଛେ। ଏଇଟା ଦେଖିପାରୁଥିବେ, ଏଇଟା ଗୋଟେ ଡିଜାଇନ ଅଛେ। ଇଆଡ଼େ ଦେଖିପାରୁଥିବେ ଷ୍ଟକ୍। ତ ଯଦି ଆପଣଙ୍କୁ ଦରକାର ଏନ୍ତା ଡ୍ରେସିଂ ଟେବୁଲ ମାନେ, ତ ସ୍କ୍ରିନ୍ରେ କଣ୍ଟାକ୍ଟ ନମ୍ବର ଅଛେ ଗାୟତ୍ରୀ ଫର୍ଣ୍ଣିଚର, ସେଥିରେ କଲ୍ କରୁନ୍ ଆଉ ଡିଟେଲ ଜାନିପାରବେ। ଏବେ ଦେଖମା ଆଲମିରା ମାନେ। ଆଲମିରା ମାନେ କେତେରୁ ଷ୍ଟାର୍ଟିଂ ହେଇଯିବା? ଆଜ୍ଞା, ଆଲମିରା ମାନେ ବହୁତ ଭେରାଇଟି ଅଛେ। 3 ଡୋର, 2 ଡୋର, 4 ଡୋର, 5 ଡୋର, ତମେ ଯେନ୍ତା ନେବ, ସେ ହିସାବରେ ହବା। ଅଗର ତମେ ଭଲ୍ କ୍ୱାଲିଟି, ୱାଟରପ୍ରୁଫ, ଭଲ୍ ଜିନିଷ ପାଇବ ତ ଇଟା ଇ ଜିନିଷ ହେବା। ଆଚ୍ଛା। ମୁଇଁ ଟିକେ ଷ୍ଟାର୍ଟିଂ ଟିକେ ହେଭି ଗୋଦରେଜ ନୁ କରୁଛେ। ହଁ। ଲେକିନ୍ ଇତାନୁ ବି କମ୍ ଦାମର ବି ଗୋଦରେଜ ଆମର ଠାନେ ତୁମକେ ମିଲିଯିବା। ଆଚ୍ଛା। ଏଠି ଖାସିୟତ କାଣା ଅଛେ ଆଜ୍ଞା, ଖୋଲି କରି ଦେଖମା। ପରଫ୍ୟୁମ୍ ଅଛେ। ଆଚ୍ଛା, ଏଇଟା ଲାଇଟ୍ ଅଛେ, ହଏ, ପରଫ୍ୟୁମ୍, ଲାଇଟ୍, ଇନ ସିଗାରେଟ୍ ଲକର। ଆଚ୍ଛା, ଭିତରେ ବି ଅଛି। ହଏ, ସବୁ ଜିନିଷ ଅଛି। ଓକେ। ଇନ ଦୁଇଟା ଲକର, ତାର ବାଦ ଇନ ଗୋଟେ ଲକର, ପାଉଚ୍ ସିଷ୍ଟମ ଅଛି, ସବୁ ଜିନିଷ ଇତି ଅଛି। ଏଇଟା ପ୍ଲାଇଉଡ୍ ର ରହେବା? ପ୍ଲାଇବୋର୍ଡ ନୁ ବି ଟିକେ ହେଭି ରେଞ୍ଜ ଅଛି, ଏଟାକେ MDF କହେସନ୍। ଆଚ୍ଛା, MDF? MDF। ଆଚ୍ଛା। ପ୍ଲାଇବୋର୍ଡ ନୁ ବି ଟିକେ ହେଭି ଅଛି। ଆଉ ଟିକେ ହେଭି। ଏଟା ଏକ୍ରିଲିକ୍ ସିଟ୍ ଉପରେ ଲାଗିଛେ। ବହୁତ ହେଭି କ୍ୱାଲିଟିର ଅଛେ, ମାତ୍ର 19,000 ଟଙ୍କା ଏଟାର MRP ଅଛେ। 19,000। ହେତି ବି ଡିସକାଉଣ୍ଟ ହେଇଯିବା। ହେଇଯିବା ସେଥିରୁ ବି। ହେତି କଲର କହେବ, ଡିଜାଇନ କହେବ, ବହୁତ ସାରା ତୁମକେ ଇନ ମିଲିଯିବା। ଓକେ। ଇନ ଅଛେ, ଇନ ଅଛେ, ଏ ଦେଖ, ଭିତରେ ଅଛେ, ବହୁତ ପ୍ରକାରର ତୁମକେ ଏଇଟା ମାନେ 19,000 ମିଲିଯିବା। ମିଲିଯିବା। ଇନ ବି ବହୁତ ପ୍ରକାରର ଜିନିଷ ଅଛେ। ଟିକେ କମ୍ ଦାମର ତୁମକେ ଭଲ୍ ଗୋଦରେଜ ତିନ୍ ଥକିଆ ଦରବାର, ତ ଏଇଟା ଗୋଟେ ଦେଖୁନ୍। ଆଚ୍ଛା, ଏଇଟା କେତେ ରେଟ୍ ରହେବା? ଏଇଟା ମାତ୍ର 8,000 ଟଙ୍କା ଗୋଦରେଜ ଅଛେ ଆଜ୍ଞା, ତିନ୍ ଥକିଆ ଅଛେ। ଆଚ୍ଛା, ତିନିଟା ଗେଟ୍ ବାଲା। ଦୁଇଟା ଲକ୍ ଅଛେ, ଖୋଲି ଦେଖାଇଦେମା। ଆଚ୍ଛା, ଯେହେତୁ ଏଇଟା ଦେଖିପାରୁଥିବେ, ଏଇ ଜାଗାରେ ଏଇଟା ବି ଖୋଲି ହେବା, ଏଇଟା ଲକ୍ ଅଛେ। ହଁ। ଏଇଟା ବି ଖୋଲି ହେବା। ହଁ, ଖୋଲି ହେବା। ଆସ, ଆଗକେ ବି ଆସ, ଆଉର ଭେରାଇଟି ବି ଅଛେ। ଏଇଟା ଗୋଟେ ଗୋଦରେଜ କେ ଦେଖ, ଏଇ ଡିଜାଇନ କେ ଦେଖ, ଏଇ ଡିଜାଇନ କେ ଦେଖ, ସବୁ ଡିଜାଇନ ମାତ୍ର 8,000 ଟଙ୍କା ଥି ତୁମକେ ମିଲିଯିବା। ଏଇଟା ସବୁ 8,000ରେ? ବିଲକୁଲ, ବିଲକୁଲ। ଭିତରେ ବି ଅଲ୍ ଅଛେ, ଆସ। ଦୁଇ ଥକିଆ ନେବା ଚାହୁଁଛନ୍, ଦୁଇ ଥକିଆ ବି ଅଛେ। ସାନ ନେବା ଚାହୁଁଛନ୍, ସାନ ବି ଅଛେ। କଷ୍ଟମାଇଜ କରବାର ଚାହୁଁଛନ୍, ତ କଷ୍ଟମାଇଜ ବି ହେଇଯିବା। ମିନିମମ୍ କେତେ ରେଟ୍ରୁ ମିଲିଯିବା ଗୋଦରେଜ ମାନେ? ଆଜ୍ଞା, ମାତ୍ର 4,000 ଟଙ୍କାନୁ ଷ୍ଟାର୍ଟିଂ ଗୋଦରେଜ ଅଛେ, 5 ଫୁଟିଆ ଗୋଦରେଜ 4,000 ଟଙ୍କାର ପ୍ଲାଇବୋର୍ଡର ତୁମକେ ମିଲିଯିବା ମୋର୍ ଠାନେ। ଡବଲ ଡୋର୍ ବାଲା କେତେରୁ ଷ୍ଟାର୍ଟିଂ? ଡବଲ ଡୋର୍ ହି କହୁଛେ। ହଁ। 5 ଫୁଟିଆ, 5.5 ଫୁଟିଆ, 4,000 ଟଙ୍କାନୁ। 4,000ରୁ ଷ୍ଟାର୍ଟିଂ ହେଇଯିବା? ବିଲକୁଲ ହେଇଯିବା, ବହୁତ ବଢ଼ିଆ କ୍ୱାଲିଟିରେ ଥିବା। ଆଚ୍ଛା, ବହୁତ ବଢ଼ିଆ।